ଆଜି ଆମେ ଘରର କିଛି ସାମାନକେ ନେଇକରି ଆମେ କିଛି ଚଟପଟି ଖାନା ବନାମା। ବର୍ଷା ପାଗରେ ବହୁତ ବଢ଼ିଆ ଲାଗ୍ବା। ଯେନ୍ଟା କି ଆମର୍ ଘରେ ମୁରହି ରହେସି, ମୁରହି ଆଉ ଟିକେ ବେସନ୍, ଆଲୁ, ପିଆଜ୍, ମିର୍ଚା, ଭୁସଙ୍ଗ ପତର୍, ଆମର୍ ହେଲା ଯେ ହଲ୍ଦି, ଆମର୍ ହେଲା ଗରମ ମସଲା, ମିର୍ଚା ପାଉଡର୍, ଜିରା ପାଉଡର୍ ଆଉ ଆମର୍ ଚାଟ୍ ମସଲା। ଏସବୁକେ ନେଇକରି ଆଉ ହେଲା ଆମର୍ ଲେସୁନ୍ ହେଲା, ଅଦା ହେଲା ଆଉ ଟମାଟର୍ର ପେଷ୍ଟ। ଏତ୍କିକେ ନେଇକରି ଆଜ୍ ଆମେ ଆମର୍ ଘରର ବହୁତ ବଢ଼ିଆ ଚଟପଟି ଗୁଟେ ବନାମା, ଯେନ୍ଟାକି ଆମକୁ ବହୁତ ବଢ଼ିଆ ଲାଗ୍ବା। ବର୍ଷା ପାଗରେ ଆମକୁ ଖାଇବାର୍କେ ବହୁତ ମଜା ଲାଗ୍ବା। ବାହାରକେ କେନ୍ସିକେ ଯାଇକରି ଘିନବାର୍କେ ନାଇଁ ପଡ଼େ। ତ ଆମେ ଚାଲ ଷ୍ଟାର୍ଟ କର୍ମା କେନ୍ତା ବନାମା ଯେ। ତ ଆମେ ପହେଲା ନେଇଯିମା ଆଲୁ, ଯେନ୍ ସିଝେଇ କରି ରଖିଥିଲି, ହେ ଆଲୁକେ ଆମେ ଚିଟକି ଦେମା ଫାଷ୍ଟ ଭଲ୍ କରି। ଚିଟକି ଦେମା ପୁରା ମସ୍ତ ମସ୍ତ। ଆଲୁ ଚିଟକି ହେଇଗଲା। ଏଛେନ୍ ଆମେ ଏଥି ପିଆଜ୍ ଯେନ୍ କାଟିକି ରଖିଛୁଁ, ପିଆଜ୍କେ ଦେଇଦେମା। ପିଆଜ୍ ଦେଇଦେମା। ମିର୍ଚା, ଧନିଆ ପତର୍ ଆଉ ମସଲା, ହଲ୍ଦି ସବୁ ଦେମା। ଆଉ ଏଟାକେ ଆମେ ଭଲସେ ଚିଟକିମା। ମନେ ରଖବ, ପାଏନ୍ ବିଲକୁଲ୍ ନି ଦେବ। ପାଏନ୍ ଦେଲେ ଭଲ୍ ନି ହୁଏ। ହଁ, ଚଟକି ଦେବ। ତାର୍ପଛେ ନୁନ୍। ନୁନ୍। ଚିଟକି ଦେମା। ତାର୍ପରେ ଆମେ ଏଥି ଯେନ୍ ବାଟି କରି ରଖିଥିଲା ଅଦା, ଲେସୁନ୍ ଆଉ ଟମାଟର୍, ଏଟା କିଛି ପେଷ୍ଟ ଆମେ ଏଥି ଦେଇଦେମା। ଟେଷ୍ଟ ଭଲ୍ ଲାଗ୍ବା, ଅଦା ଲେସୁନ୍ ପେଷ୍ଟ ଦେଇଦେମା। ଏଟାକେ ଆମେ ଚଟକି ଦେମା ଭଲସେ। ହେଇଗଲା। ତାରପରେ ଆମେ ସେଠି 3 ଚାମଚ, 50 ଗ୍ରାମ ମତେ ଆମେ ବେସନ୍ ଦେମା। ଆଉ ଭଲସେ ମିଲେଇ ଦେମା। ତାରପରେ ଆମେ ଏଥି ଟିକେ ତାର ହାଲକା ଆମେ ସୋରଷୋ ତେଲ୍ ଡାଲି ଦେମା, ଟିକେ ହାଲକା। କାଏଁଯେ ସୋରଷୋ ତେଲ୍ ଦେଲେ ଟେଷ୍ଟ ଭଲ୍ ଲାଗ୍ସି ଆଉ ଭଲ୍ ଲାଗ୍ବା ବି, ଭଲ୍ ହେସି। ତାରପରେ ଆମେ ପାଏନ୍ ଦେମା, ତାରପରେ ଆମେ ଏଥି ମୁରହି ଦେଇଦେମା, ଯେନ୍ଟାକି ଆମର୍ ମେନ୍, ଯେନ୍ଟାକି ଆମେ ଆଜ୍ ବନଉଛୁଁ, ଯେନ୍ ରେସିପି, ମୁରହି ଦେଇଦେମା। ଧ୍ୟାନ ଦେବ, ଏଥି ବିଲକୁଲ ପାଏନ୍ ନାଇଁ ଦେବ, ପାଏନ୍ ବିଲକୁଲ ନାଇଁ ଦେବ, ପାଏନ୍ ଦେଲେ ଭଲ୍ ନାଇଁ। ପହେଲା ପହେଲା ଏଇଟା ବହୁତ ହାର୍ଡ ଲାଗ୍ବା, ଏ ମୁରହିର, କିନ୍ତୁ ପାଏନ୍ ବିଲକୁଲ ବି ମିଶାବନି। ପାଏନ୍ ମିଶାଲେ ମୁରହିଟା ଲେସେଇ ଯିବା, ଆଉ ଯେନ୍ ଆମେ ବନଉଛୁ ଯେନ୍ଟା, ସେଥିକେ ବହୁତ ଅସୁବିଧା ହେବା। ତ ବିଲକୁଲ ତୁମେ ମାନେ ପାଏନ୍ ବିଲକୁଲ ଦେବନି। ଦେଖ, ମୁରହି ପୁରା ଧୀରେ ଧୀରେ କରି ପୁରା ମିଶିଯିବା, ତ ବିଲକୁଲ ବି ପାଏନ୍ ଦେବନି ସେଠି। ଦେଖ, କେତେ ବଢ଼ିଆ ସଫ୍ଟ ହେଇଗଲା, ହେଲା। ତାରପରେ ଟିକେ ଆମେ କି ବନାମା, ହାତ ଟିକେ ଏନ୍ତା ତେଲ୍ ଲଗେଇଦେମା, ହାତ ତେଲ୍, ଆଉ ତାରପଛେ ଆମେ ଏଟାକେ ଏନ୍ତା ଗୋଲ ଗୋଲ ବନେଇଦେମା, ପତଲା ପତଲା। ପଡ଼ିଗଲା। ଏବେ ଚକି ଚକି କରି, ଏନ୍ତା ଚକି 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 କରି ଏନ୍ତା ବନାତେ ଯିବ। ତେଲ୍ ଟିକେ ଟିକେ ହାତେ ଲଗେଇ ଲଗେଇ ଏନ୍ତା ଆମେ ଏନ୍ତା ଚକି ଚକି ବନେଇଦେମା ସାଇଜ୍ ସାଇଜ୍ କରି। ତ ଆମେ ଏଇଟା ସବୁ ଗୋଲ କରି ପକାମା ସବୁ। ତାର୍ ପଛେ ଆମେ ଚୁଲ୍ହାରେ ତାୱା ବସେଇଦେମା। ତାୱା ଗରମ ହେଇଗଲା, ସେଥିରେ ଆମେ ତେଲ୍ ଦେଇଦେମା। ତାରପରେ ଆମେ ଏଥିରେ ଦେଇଦେମା। ତ ଏଛେନ୍ ଆମେ ଟିକେ ହେଇଯାଇଥିବା, ଆମେ ଟିକେ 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 ପଲଟେଇଦେମା। ଲାଲ୍ କଲର୍ ଟିକେ ହେଇଗଲାନ। ଏନ୍ତା କରି ଆମେ ଧୀରେ ଧୀରେ ଲାଲ୍ ଲାଲ୍ କରବାର୍ ତକ୍ ଆମେ କରିଦେମା। ମୁଢ଼ିର କଲର୍ଟା ବି ମୁଢ଼ି ଫୁଲର ଦେଖ ଶୁଭ। ଆଉ ଏଥି ଯଦି ପାଏନ୍ ହେଇଯାଇତା ତ ନାଇଁ ହେଇଥିତା, କୁରକୁରା ନାଇଁ ହେଇଥିତା। ଆଉ ଗୁଟେ ସାଇଡ଼୍ ହେଇଯାଇଥିଲା, ଆଉ ଗୁଟେ ସାଇଡ଼୍ ହେଇଗଲା ଲାଲ୍ ଲାଲ୍, ପୁରା ଲାଲ୍ ଲାଲ୍ କରବ। ମୁଢ଼ି ବର୍ଷା ପାଗରେ ବଢ଼ିଆ ଲାଗ୍ବା, କେନ୍ ବର୍ଷା ପାଗ ହଉଛେ। କଲର୍ଟା ମସ୍ତ ରହିଛେ ତାର୍। ଘରେ କିଛି ନି ଥିଲେ ବି ମୁଢ଼ି ଯଦି ଅଛେ ବୋଲେ ଏନ୍ତା ଟ୍ରାଏ କର ଆଉ ଖଅ, ଚଟପଟି ବଢ଼ିଆ ଲାଗ୍ବା। ଜାକି ଜାକି ଦେବ, ଯେନ୍ଟାକି ଭିତରଟା ଯଦି ନି ସିଝିଥିବା ତ ସିଝିଯିବା, ନି ହେଇଥିଲେ। ଦେଖ କେତେ ଭଲ୍ ଲାଗୁଛେ କଲର୍, କେତେ ଭଲ୍। ଏଟା ଦେଖ ହେଇଗଲା, ଏଟାକେ ଏଛେନ୍ ବହରେଇ ଦେମା। ଯେନ୍ଟା ବାକି ଥିବା ଫେର୍ ତେଲ୍ ଟିକେ ଦେଇଦେବ, ଆଉ ସେଟା ଗୁଟେ ଟିକେ ଏନ୍ତା ଦେଇଦେବ। ଯେନ୍ଟା ବାକି ଥିବା ସେଟା ଗୁଟେ ଟିକେ ଏନ୍ତା ବନେଇ ଟ୍ରାଏ କର, ଭଲ୍ ଲାଗ୍ବା। ଦେଖ। ଏଟା ଦେଖ, ମସ୍ତ ସିଝି ଯାଇଛେ, ବଢ଼ିଆ ସିଝି ଯାଇଛେ, ଭିତରଟା ବି ଏଟା ଭଲ୍ ଲାଗ୍ବା। ଘରେ ଥିବା ମୁଢ଼ିରୁ। ଏଟା ଆମର ହେଇଗଲା ତିଆର ଚିକ୍କି। ଏଟାକେ ଖାଇବ ବର୍ଷା ମାସେ ଗରମ ଗରମ ବହୁତ ବଢ଼ିଆ ଲାଗ୍ବା। ଘରେ କିଛି ନି ଥିଲେ ବି ତ ମସ୍ତ ସିଝି ଯାଇଛେ ବି, ସବୁ ଆମେ କରିଦେଲୁ। ଆଉ ଏଛେନ୍ ମସ୍ତ ନରମ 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 ନରମ। କେତେ ଟେଷ୍ଟି ଅଛେ। ବନ, ଖାଅ, ଯଦି ଭଲ୍ ଲାଗଲା ତ ଆମର୍ ଚ୍ୟାନେଲ୍କେ ଲାଇକ୍ କରବ, ସବସ୍କ୍ରାଇବ୍ କରବ, ଆଉ ଏନ୍ତା ଆମର୍ ଆଉ ବି ଆମେ ଭିଡ଼ିଓ ମାନେ ବନାମୁ, ସେଟାକେ ଦେଖବ ଆଉ ସବସ୍କ୍ରାଇବ୍ କର। ବାଏ ବାଏ, ଟାଟା।